ହାଏ ସାଙ୍ଗମାନେ, ଜୟ ମା ପାଟ୍ଖଣ୍ଡା। ଆପଣମାନେ କେନ୍ତା ଅଛନ୍? ଭଲ୍ ଅଛନ୍ ନା? ଆମେ ବି ସଭେ ଭଲ୍ ଅଛୁଁ। ଆର୍ ଆଜି ହଉଛେ 2 ନମ୍ବର୍ ରଏବାର୍ ଏ, ତ ଆଜି ପୁଷ୍ ରଏବାର୍, ତ ହେଥିର୍ଲାଗି ବାପାମାନେ ପୂଜା କରୁଛନ୍ ଏଇଟା। ତ ମୁଇଁ ପୂଜା ସରିଥିଲା ନ ଅଧା ଆରୁ ଗଲି ପଛେକା ରାନ୍ଧୁଥିଲି। ଆଉ ଦେଖୁନ୍, ମୁଇଁ ପହଞ୍ଚି ଆଇଲି ବେଲେ ଚାଲ ଫଟୋଟେ ନେଇ ଦଉଥିଲି ହେଟା। ଆଉ ଭୋଗ ଭୁଗା ଲଗାଲି ମହାପୁରୁକେ, ପୁରା ଥାଲି ରଙ୍ଗ ଏକା ଲଗାସନ୍। ଆମର୍ ଆଡ଼େ ତ ଏନ୍ତା ପୂଜା କରସନ୍, ସୂର୍ଯ୍ୟ ପୂଜା ବାପାମାନେ। ଆପଣଙ୍କର୍ ମାନଙ୍କର୍ ଆଡ଼େ କେନ୍ତା କରସନ୍, ଆପଣମାନେ କେନ୍ତା କରସନ୍ ଯେ ମତେ କମେଣ୍ଟ କରି କରି କହେବେ ହେଁ। ତ ଇ ମୋର୍ ଛୁଆ ବ୍ଲଗ୍ ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ବେଲେ କିନି ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ଟେ କରିଦେଇଥିବେ। ଆଉ ଏନ୍ତା ଭିଡ଼ିଓ ମାନେ ଦେଖିପାରବେ। ଆଉ ବାପାମାନେ ପଲାଲେ ପୂଜା କରି କରି, ତାପରେ ମୁଇଁ ବି ପଲେଇ ଆଇନି ଘରକେ। ଆଉ ଇଟା ଦେଖୁନ୍, ଦିଆ ଯେତେବେଲେ ଖାଇବାର୍ ଲାଗି ମାଗଲା, ତାପରେ ନି ଦେଲି ବେଲେ ଚାବୁଥିଲା ହେଟା। ତ ପିଠା ତ ନି ହେଇଥିତେଲେ ଇହାଦେ ଇଟା ଗୁଟେ ଗୁଟେ କରି ଆରମ୍ଭ କରୁଛେଁ ପିଠା କରବାର୍। ତ ପ୍ଲିଜ୍ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲେ ସବସ୍କ୍ରାଇବ୍ ଟେ କରିଦେଇଥିବେ।